ଗୁଟେ ଦେଶ୍ନୁ ଅନ୍ୟ ଦେଶ୍ ନିକେ ପଲେଇ ଆସ୍ଲୁଁ। ତ କେନ୍ ଦେଶ୍ ନିକେ ଆଇଛୁଁ, ଇଟା ଦେଖୁନ୍, ଆପଣମାନକେ ସେୟାର କରବି। ଇଟା ଆମର୍ ସାମାନ୍ ପ୍ୟାକିଂ ହେଇଗଲାନ। ତ ଇଟା ଆମର୍ ଭଗବାନ ଫଟୋ ସଜେଇଛେଁ। ତ ମୁଇଁ ଦେଖଉଛେଁ ଯେନ୍ ଦେଶ୍କେ ଆସ୍ଲୁଁ ସେ ଦେଶ୍ର ଭିଡ଼ିଓଟା। ତ ଆପଣମାନେ ଲାଗି ରହିଥିବେ ଭିଡ଼ିଓରେ ମୋର୍। ଆଉ କେତେ ବଢ଼ିଆ ସଜେଇଛେଁ, ଆପଣମାନକେ ସେୟାର କରିଛେଁ। ହେଥିଲାଗି ଗୁଟେ ଦେଶ୍ନୁ ଅନ୍ୟ ଦେଶ୍କେ ଆସିକିରି କେନ୍ତା କେନ୍ତା କରିଛେଁ ଯେ। ଦେଖୁନ୍, ଫେର୍ ଆମର୍ ଫଲୋ କରି କରି ଫେର୍ ଆସୁଛନ୍। ଇଟା ସୈନ୍ୟ ସାମନ୍ତ ମାନେ ଆମର୍ କେନେ ଅଛନ୍ କହିକିରି ପତା ଲଗାବାର୍ ଲାଗି ଆସୁଛନ୍। ତ ଡେଞ୍ଜରିୟସ୍ ଏନ। ଦେଖୁନ୍, ଆଉ କିଏ କିଏ ଆସୁଛନ୍ ଇଟା। ଆଉ ଆମର୍ ଘରକେ ଇଟା ଫଲୋ କରି କରି ପହଞ୍ଚି ଗଲେନ, ଗୁଟେ ଦେଶ୍ନୁ ଅନ୍ୟ ଦେଶ୍କେ ପଲେଇ ଆସ୍ଲ ବୋଲି। ଆଉ ଏଇଟା ଦେଖୁନ୍, ଆମର୍ ଝାରସୁଗୁଡ଼ାରେ V2ର ଗୁଟେ ନୂଆ ଇଏଟା ଖୁଲ୍ଲା, ତ ସେନ୍କେ ସପିଂ ମଲ୍ର ଆଡ଼ଭର୍ଟାଇଜ୍ ଲାଗି ଆସିଥିଲେ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ଥିବ, ଆମେ ବି ସମସ୍ତେ ଭଲ୍ ଅଛୁଁ। ଆଉ ଆମେ ଏଇଟା ଯେନ୍ ରେଣ୍ଟ ଭଡ଼ା ଘରେ ଥିଲୁଁ, ସେଟା ଫେର୍ ଚେଞ୍ଜ ହେଇଗଲା। ଦେଖୁନ୍, ଆପଣମାନକେ କହିଥିଲି, ଆଉ ଇଟା ଛତ୍ ଘରେ, ଲେକିନ୍ ଗୁଟେ ଆଲବେଷ୍ଟର ଘର୍ ଯିମୁ କହିକରି, ତ ସେନର୍ ଭିଡ଼ିଓ ଦେବି, ଆପଣମାନେ ଦେଖବେ। ଆଉ ଏଇଟା ଆମର୍ ପ୍ୟାକିଂ ଚାଲିଗଲାନ, ରାତି ଷ୍ଟାର୍ଟ କରିଦେଇଥିଲୁନ ପୁରା ପ୍ୟାକିଂ କରବାରଟା। ଆଉ ଏଇଟା ଫେର୍ ଦେଖୁନ୍, ରାତିର୍ ଖାନା ବନେଇଥିଲି, ଆଜିର୍ ଖାନା ଲାଷ୍ଟ କହିଲି ଆଉ ଭିଡ଼ିଓ କରିଦେଇଛେଁ। ଆଉ ଚାହା, ଚକେଲ୍ ଆଉ ଫୁଲକୁବି ଆଲୁ ଭଜା। ତ ଆମେ ଘର୍ ଚେଞ୍ଜ କଲୁଁ, ସେଟା ଆପଣମାନକେ ସେୟାର କରିଛେଁ। ଦେଖୁନ୍, କେତେ ହଇରାଣ ହେବାର୍ କେ ଲାଗ୍ସି, ଯାହାର ଘର୍ ହେନ୍ତା ପ୍ରୋବ୍ଲେମ୍ ଥିବା ବେଲେ। ଆଉ ଗୁଟେ ଜାଗାରେ ରହୁଥିବ, ଫେର୍ ଆଉ ଗୁଟେ ଜାଗାକେ ଯିବ ସାମାନ୍ ନେଇକରି, ତ କେତେ ପ୍ରୋବ୍ଲେମ୍। ଦେଖୁନ୍, ଏଟା ରାନ୍ଧିଥିଲି ପବିତା ତରକାରୀ, ଆଉ ସେଟା ରାନ୍ଧିଥିଲି ଫୁଲକୁବି ଆଲୁ ଭଜା। ସେ ଛତ୍ ଘର୍ନୁ ସାମାନ୍ ନେଇକରି ପଲେଇ ଆସ୍ଲୁଁ ଆଲବେଷ୍ଟର ଘର୍ ନିକେ। ଏଟା ଫେର୍ ସାମାନ୍ ଗୁରା ଲୋଡ୍ ହେଲା ସେନେ, ଫେର୍ ଇଆଡ଼େ ଫେର୍ ଅନଲୋଡ୍ କଲୁଁ। ବହୁତ ହଇରାଣ ହେଇଯାଇଛୁଁ କାମ୍ କରି କରି, ପୁରା ଥକା ଲାଗି ଯାଉଛେ ପୁରା। ଆଉ ଏଟା ଥିଲା ରବିବାର ଦିନ, 24 ତାରିଖ ଥିଲା। ଏଟା ମୋର୍ ଭାଇ ଗୁଟେ ଥିଲା, ଆମର୍ ଗାଁର ଆସିଥିଲା। ତ ଦେଖୁନ୍, ଏଟା ମାମୁଁ ଭଞ୍ଜା ଦୁଇଟା ଖେଲୁଛନ୍। ସନ୍ଧ୍ୟା ହେଇଯାଇଥିଲା ନ, ସାମାନ୍ ଟିକେ ରଖ୍ଲୁଁ ଆଉ ଥକା ଲାଗି ଯାଇଥିଲା ନ, ଲେକିନ୍ ଏଇଟା ଟାଇମ୍ ମିଲଲା ଯେ କେନ୍ତା ଉତ୍ପାତ ହଉଛନ୍। ଦେଖୁନ୍, ମାମୁଁ ଭଞ୍ଜା ବହୁତ ବଢ଼ିଆ ଲାଗ୍ସି। ତ ସେ ଭାଇଟା ମୋର୍, ଭଗବାନ ସବୁ ସୁଖ ତାକେ ଦଉନ୍, ତାର୍ ମନସ୍କାମନା ପୂର୍ଣ୍ଣ ହଉ, ସବୁ ବିଚରା ମତେ ସବୁଥି ହେଲ୍ପ କରସି। ଆଉ ତାର୍ ଲାଗି ଗୁଟେ ଲାଇକ୍ କରିଦେବେ। ଆଉ ନା ମତେ ମୋର୍ ଯେତେ ବି ପ୍ରୋବ୍ଲେମ୍ ଥିଲେ ବିଚରା ସବୁଥି ସାଥ୍ ଦେସି। ଆଉ ଏନ୍ତା ତ ସାମାନ୍ ନେବାର୍ ଆନବାର୍ ଥି ବେଶୀ ସାହାଯ୍ୟ କରସି। ଏଟା ଦେଖୁନ୍ ଆମର୍ ବାବୁ, ଏଇଟା ଆମେ ଏଇଟା କାମ୍ କରୁଛୁଁ, ଯେତେ ସାମାନ୍ ଗୁରା ଇଆଡ଼େ ସିଆଡ଼େ ହେଇଛେ, ବିଖରିଛେ, ତ ଏଖେନ୍ ସଜାମୁ କେନ୍ କେନ୍ ନେ ବୋଲିକରି। ତ ମୋର୍ ଭାଇ ଏଇଟା ଭିଡ଼ିଓ କରୁଥିଲା, ଭାଇରାଲ୍ ଭାଇ ଏ ମୋର୍, ଆଉ ଯାହିଁ ଗଲେ କିନି କହେସି, ଆଉ ସେ ଭିଡ଼ିଓ କରୁଛେ। ଆଉ ଆମେ ଏଇଟା ଦେଖୁନ୍, ସବୁ ଟିକେ ସେ କିନ୍ଦ୍ରେ କିନ୍ଦ୍ରେ ଭିଡ଼ିଓ କରିଦଉଛେ। ଏଇଟା ପଲଙ୍କ ଖଟ୍ ସେଟିଂ କରୁଥିଲା ସେ। ଆଉ ସବୁ ଜିନିଷ୍ରେ ମତେ ସାହାଯ୍ୟ କରସି। ଆମର୍ ଗାଁର ଏ, ସେ ଆସିକରି, ସେମାନେ ବି ଭଡ଼ାରେ ରହୁଛନ୍ ଆଉ ଝାରସୁଗୁଡ଼ାରେ ଭଡ଼ାରେ ରହୁଛନ୍। କମାମୁ ଖାଏମୁ ବୋଲିକିରି, ଦୁଇ ପଇସା ରୋଜଗାର ହେଲେ ଛୁଆକେ ଟିକେ ଭଲ୍ ପଢ଼େଇ ପାରମୁ ବୋଲି ତାର୍ ମା ବାପା ବି ଆସିଛନ୍। ଏଇଟା ଦେଖୁନ୍, ଆଉ ଆମର୍ ତ କାମ୍ ଧନ୍ଦା ଚାଲିଛେ, ସେଟିଂ ୱେଟିଂ କରବାର୍ ଲାଗି ଏଖେନ୍ 2-4 ଦିନ ଲାଗିଯିବା କହୁଥିଲି, ଲେକିନ୍ ମୁଇଁ ବଡ଼ା ଜଲ୍ଦି ସାରିଦେଲି, ମାନେ ସାମାନ୍ ସଜେଇକି ପୁରା ସାରିଦେଲି ନ। ଆଉ ଏଇଟା ଦେଖୁନ୍, କେନ୍ତା କେନ୍ତା ସଜେଇଛେଁ, ପ୍ରାୟ ସଜେଇ ଦେଇଛେଁ ନ। ଏଇଟା ଦେଖୁନ୍, କପଡ଼ା ଉଲାବା ଲାଗି ରଖିଦେଇଛେଁ, ଏଇଟା ଚପଲ ରଖିଦେଇଛେଁ। ଏଇଟା ଯେନ୍ ଦିନେ ରବିବାର ସାମାନ୍ ଆନଲୁ ନା, ଏଇଟା ସୋମବାର ଆଇଛେ, ଆଜ୍ ସୋମବାର ଦିନେ ଏଇଟା ଭିଡ଼ିଓ ଦେଇଛେଁ। ତ କେନ୍ତା କେନ୍ତା ସାମାନ୍ ରଖିଛେଁ କହୁଛେଁ, ବସ୍ତାରେ ଏଇଟା ଅଛେ ନ, ବର୍ତନ ରଖାଟା ଟିକେ ନିହା ଟାଙ୍ଗେ, ହେଥିଲାଗି ବୋଲିକରି। ଆଉ ରାନ୍ଧବାରଟା ତ ରନ୍ଧାବଢ଼ା ଷ୍ଟାର୍ଟ କରୁଛେଁ ଆଜନୁ। ଆଉ ଏଇଟା ସାନ୍ ଗଡରେଜଟା ବାହାରି ଅଛେ, ଆଉ ବଡ଼୍ ଗଡରେଜ ଭିତରେ ଅଛେ। ଏଇଟା ପଲଙ୍କ ଦୁଇଟା, ଆଉ ଏଇଟା ପୂଜା କରବାର୍ ଆଗରୁ ଏଇଟା କାଁ କହେସନ୍ କି ଖଟ୍ ଖୁଟା ସାଇଡ଼୍ କରିଦେଇଥିଲି। ଏଇଟା ଦେଖୁନ୍, ହଁ, ପୂଜା କରି ସାରି ଦେଇଥିଲି ନ। ଆଉ ସେଟା ହେଥିର୍ଲାଗି, ଏଇଟା ଦେଖୁନ୍, କେତେ ସାମାନ୍ ବି ଉପରେ ଅଛେ। ପୂଜା କରିଥିଲି ନ କି ନିଜେ ଭୁଲି ଫେର୍ ଯାଉଛେଁ। ଏଇଟା ମୋର୍ ସିଲେଇ ମେସିନ୍, ଟ୍ରେନ୍ ବି ଯାଉଛେ। ଦେଖୁନ୍, ଆମର୍ ଝରକାନୁ ଟ୍ରେନ୍ ଦିଶୁଥିସି, କୁଇଲା ଯିସି ଟ୍ରେନ୍ ଥି। ଆଉ କେତେ ବଢ଼ିଆ ବି ଲାଗୁଛେ ମାହୋଲଟା। ଆଉ ଏଇଟା ମୋର୍ ରନ୍ଧା ଷ୍ଟାର୍ଟ ହେଇଗଲାନ, ଏଦି ସାରୁ ଆଲୁ ସିଝେଇଛେଁ, ଦାଏଲ୍ ହେଇଗଲାନ, ଭାତ୍ ହେଇଗଲାନ, ପବିତା କାଟି ଦେଇଛେଁ, ପବିତା ତରକାରୀ ରାନ୍ଧବି। ଆଉ ହେବା ହେଲେ ବଡ଼ି ବୁଡ଼ା ଟିକେ ଛାନବି ବୋଲିକିରି ଭାବୁଛେଁ, ଲେକିନ୍ କାଣା କରବି ଜନା ନିହା ପଡ଼େ। ଦେଖୁନ୍, ଗୁଟେ ଘରନୁ ଗୁଟେ ଘରକେ ଚେଞ୍ଜ କରବେ, କେତେ ସଜା ସଜି। ଇଆଡ଼େ ଦେଖୁନ୍, ପୁରା ରାତି ନ କାଲି ସଜେଇ ପକାଲି, ସକାଲେ ପୂଜା କରବି କହିକରି। କାଲି ସନ୍ଧ୍ୟାରେ ଆମର୍ ବାବୁ ପୂଜା ବି କରଲା। ତ ଇଟା ସକାଲୁ ମୁଇଁ ପୂଜା କରିଦେଲିନ, ଗାଧି ଗୁଧା ସାରି କରି। ସବୁଆଡ଼େ ଦୌଡ଼ା ଧୂପା କରବାର୍ ଥିସି। ଫେର୍ ଆମର୍ ଘରକୁ ନୂଆ ଆସ୍ମୁ କହୁଥିଲେ, ଆସିଗଲେ। ଆଉ କାଣା? ଆମର୍ ନନା ମାନେ ଆସୁଛନ୍, ଗୁଟେ ବ୍ଲାକ୍ ଡାଇମଣ୍ଡ ଆସୁଛେ। ହଁ। ନନା ମାନଙ୍କର କାଣା ଚଲସି ଯେ? ମୋର୍ ଜିଜୁ ଆସୁଥିଲେ, ଆଉ ଗୁଟେ ତାଙ୍କର୍ ଭାଇ ଲାଗବେ, ସେମାନେ ଆସୁଥିଲେ ମଝାପଡ଼ା, ଆମର୍ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟର। ଆଉ ମୋର୍ ଭାଇ, ୟାନି କି ମୋର୍ କାକାର୍ ପୁଅ, ଆଉ ସେ ଗାଁନୁ ଆସିଥିଲେ, ଆଉ ମୋର୍ ନାନୀର୍ ପୁଅ ବି ଆସିଥିଲା। ତ ମତେ ବହୁତ ମଜା କରୁଥିଲେ। ଆଉ ମୋର୍ ଗଇଁ ମାନେ ଯେନ୍ଟା କି ଜିଜୁ, ମୋର୍ ଗଇଁ ସେଟା, ଜିଜୁ କହେସନ୍ ଲୋକ୍, ମୋର୍ ଗଇଁ କହିଲେ ଦେଖି ପକାଲେ, "ଏ ଭିଡ଼ିଓ କର୍, ଭିଡ଼ିଓ କର୍, ଆମେ ଆସୁଛୁ।" ତ ବାହ୍ମଣ ଲୋକର୍ ପାଦ୍ ପଡ଼ଲେ ନା ଘର୍ କିଛି ତ ଆଶୀର୍ବାଦ ଅଛେ, ଯାହା ବି ହଉ ଭଗବାନ ରୂପରେ ଆସିଛନ୍ ଚାର୍ ଲୋକ୍। ଆଉ ଆମେ ନୂଆ ଏଇଟା ଚେଞ୍ଜ କରିଛୁଁ, ତ ଘର୍ ପ୍ରତିଷ୍ଠା କରବା ଲାଗି ଆସିଥିଲେ ଆମର ଝାରସୁଗୁଡ଼ାକେ। କୋର୍ଟ ପାଖେ ସେମାନେ ଘର୍ ପ୍ରତିଷ୍ଠା କରବେ ଏଖେନ୍ 3 ଦିନଟେ। ତ ଆସିଲେ, ମୋର୍ ଘର୍ ଭରିଗଲା ଯେ ଏତେ ଖୁସି ଲାଗଲା ମତେ, କହନି, ଦିଲ୍ ଖୁସ୍, ଆତ୍ମା ଠାନୁ ବି ଖୁସ୍ ଲାଗିଗଲା ପୁରା। ଚାର୍ ଚାର୍ ଲୋକ୍, ପାଞ୍ଚ ପାଞ୍ଚ ଲୋକ୍ ଆଏ କି ନି, ବହୁତ ଖୁସି ଲାଗଲା ମତେ ଦେଖିକରି। ଆଉ ମୋର୍ ଭାଇ ବି ମତେ ନା ବହୁତ ଭଲ୍ ଲାଗ୍ସି ତାକେ ବି, ତ ସେ ବି ଆସିଥିଲା। ମୁଇଁ ତ ଏତେ ଖୁସି ହେଇଗଲି ଯେ କହୁନି। ତ ଚା ଚୁଇ ଦେଲି, ମିକ୍ସଚର୍ ବିସ୍କୁଟ୍ ଟିକେ ଦେଲି, ବସଲେ ଟିକେ ଗେଜଗେଜାଲେ, ଭଲ୍ ଲାଗଲା। ଘରଟା ବି ପୁରା ଭରିଗଲା ଆମର୍ ବାଗିର୍ ଲାଗିଗଲା। ତ ହେଟା ମଜାକରେ ଟିକେ ଭିଡ଼ିଓ ବନା, ଆଉ ୟୁଟ୍ୟୁବର୍ ବନିଗଲନ, ୟୁଟ୍ୟୁବର୍ ବନିଗଲନ କହୁଥିଲେ ମୋର୍ ଗଇଁର ଯେ ଭାଇ ଲାଗବେ ମଝାପଡ଼ାର, ତାଙ୍କର୍ ନାଁ ଦୟା, ତାଙ୍କର୍ ନାଁ ଦୟା। ଆଉ ଦୁବେ ଲେଖାସନ୍, ଆଉ ବଢ଼ିଆ ସେ ବି ୟୁଟ୍ୟୁବର୍ ବନିଗଲନ କହୁଥିଲେ। ହଁ, କହିଲି, ମୁଇଁ ଗୁଟେ ୟୁଟ୍ୟୁବର୍, ବଡ଼ ୟୁଟ୍ୟୁବର୍। ତ ବାହ୍ମଣ ମାନଙ୍କର୍ ଆଶୀର୍ବାଦ, ତ ଆମେ ବି ବାହ୍ମଣ ଲୋକ୍, ମୋର୍ ଜିଜୁ ଆଉ ସେମାନକେ ସଙ୍ଗୀ କହେସୁଁ ନା, ମୋର୍ ନାନୀକେ ବହୁ କହେସନ୍ କି ନି, ତ ଏଥିଲାଗି ମଜାକ୍ କରୁଥିଲେ। ଆଉ ଆଜିର୍ ଭିଡ଼ିଓ ଏଣ୍ଡ ହେଲା। ମୋର୍ ଭିଡ଼ିଓ କେନ୍ତା ଲାଗ୍ବା ନିଶ୍ଚୟ କମେଣ୍ଟରେ ବତାବେ। ଆଜି ଲାଗି ରଖୁଛେଁ, ଜୁହାର, ଜୟ ମା ସମଲେଇ, ଜୟ କୋଶଲ, ଟାଟା।